ଜୁହାର, ଜୟ ଶ୍ରୀରାମ, ଜୟ ମା ସମଲେଇ। ତ ଆମର ଗୁଟେ ନୂଆ ସିରିଜ୍ ଯେନ୍ଟା କି ଆମେ ଆନିକିନା ଆସିଛୁଁ ସେଟଅପ୍ ସିକ୍ରେଟ୍। ତ ସେଟଅପ୍ ସିକ୍ରେଟ୍ରେ ଆଜ୍ ମୁଇଁ ଗୁଟେ ନୂଆ ଏପିସୋଡ଼ରେ ଯେନ୍ଟା କି ଆସିଛୁଁ, ଯେନ୍ଟା କି ଆମର୍ ମା ବସ୍ତ୍ରାଣୀ ମେଲୋଡ଼ି ପାଖ୍କେ। ତ ଦାଦା ଟୋଟାଲ୍ ସେଟଅପ୍ର ଆଜ୍ ଟୋଟାଲ୍ ଡିଟେଲ୍ସ ଜାନ୍ମା ଇ ଭିଡ଼ିଓରେ ଦେଖମା। ପହଲା ଏପିସୋଡ଼, ଆମର୍ ପହଲା ଗେଷ୍ଟ, ପହଲା ଏପିସୋଡ଼ ଯେନ୍ଟା କି ଆମର୍ ମା ବସ୍ତ୍ରାଣୀ ମେଲୋଡ଼ି ସେଟଅପ୍ର ତାର୍ ଡିଟେଲ୍ସ ଜାନ୍ମା ଏଥିରେ। ସେଟଅପ୍ରେ କାଣା କାଣା ଲାଗିଛେ, ସେଟଅପ୍ରେ କାଣା କିଛି ନୂଆ ଅପଡେଟ୍ ଆଗକେ ଆସ୍ବା କି, ତ ସବୁ ଡିଟେଲ୍ସ ଜାନ୍ମା। ତ ଚାଲ ଦାଦାକେ ଭେଟ୍ମା ଆଉ ଦାଦା ସାଙ୍ଗେ କଥାବାର୍ତ୍ତା ହେମା। ନମସ୍କାର। ନମସ୍କାର। ତ ଦାଦା, ଏଥର ଆପଣଙ୍କର ସେଟଅପ୍ରେ କାଣା କାଣା ଚେଞ୍ଜେସ୍ କରିଛନ୍ ଆରୁ କାଣା କିଛି ନୂଆ ଜିନିଷ୍ ତାମାନେ ଆସିଛେ ଅପଡେଟ୍ରେ, ଆଉ କାଣା ଆଗକେ ଅପଡେଟ୍ ଆସ୍ବା, ତ ସେ ବାବଦରେ ଟିକେ ଆପଣଙ୍କର ଯେତେ ବି ଭିଉଅର୍ସ ଅଛନ୍, ଆପଣ ଯେତେ ବି ଫ୍ୟାନ୍ ଅଛନ୍ ଆପଣଙ୍କର ମେଲୋଡ଼ିର, ତ ସେମାନକେ କହବେ ବାବଦରେ ଟିକେ। ନମସ୍କାର। ଆକ୍ଚୁଆଲି ମୋର୍ ସେଟଅପ୍ର ପୁରା ସବୁ ଜିନିଷ୍ ଚେଞ୍ଜ ହେଇଛେ, ସାଉଣ୍ଡର ପୁରା ଚେଞ୍ଜ ହେଇଛେ, ଗାଡ଼ି ବି ପୁରା ନୂଆ, ସେଟଅପ୍ ଚେଞ୍ଜ, ସବୁ କିଛି ନୂଆ, ଆର୍ ବହୁତ ଜିନିଷ୍ ପୁରା ଅପଡେଟ୍, ଯେନ୍ଟା କି କଷ୍ଟମର ଲାଗି ଆଉଛେ। ସାଉଣ୍ଡର ପୁରା ବହୁତ କ୍ୱାଲିଟି, ବହୁତ ଜିନିଷ୍ ମାନେ ଯେନ୍ଟା କି ମେଲୋଡ଼ିରେ ୟୁଜ୍ ନାଇଁ ହଉଥି, ସେ ଜିନିଷ୍ ମାନେ ଏଥର ନେଇକିରି ଆସିଛେ ମୁଇଁ ପୁରା ସାଉଣ୍ଡରେ ପୁରା। ଆରୁ ଆଗକେ ବି ବହୁତ ଜିନିଷ୍ ଅଛେ। ମେନ୍ ଫୋକସ୍ଟା ରହିଛେ କି ଗାଡ଼ି ଅଛନ୍ ତ 15-20 ଲୋକ୍ ଯେନ୍ଟା ବନଉଛନ୍ ଭଏସ୍, ସେଥିର୍ ଲାଗି ମୁଇଁ ଟିକେ କିଛି ଅପଡେଟ୍ ନାଇଁ ଦେବାର୍। ବଟ୍ ସେମାନଙ୍କର ଗାଡ଼ି ବନି ସାରିଲା ପରେ ମୁଇଁ କିଛି ଷ୍ଟାର୍ଟ କରିଦେମି। ତ ଦା, ଇ ମ୍ୟାରେଜ୍ ସିଜନ୍ରେ ତାମାନେ ଇଛନ୍ ଆର୍ କିଛି ଅପଡେଟ୍ କରବେ କି ଇଛନ୍ ଯେତ୍କି ଅଛେ ସେତ୍କି ଆଗ ପ୍ରୋଗ୍ରାମ୍? ଏଛନ୍ ଟିକେ କମ୍ ହେବା, ଗଣେଶ ପୂଜାରେ ପୁରା କମ୍ପ୍ଲିଟ୍ ସେଟଅପ୍ରେ ଯେନ୍ଟା ହେବା। ବହୁତ ଜିନିଷ୍ ମୁଇଁ ରଖିକରି ଘରେ ରଖିଛେ। ଏ ତ ଦେଖେ ବି ଦେମି ଯେନ୍ଟା ଭିଡ଼ିଓ ମାଧ୍ୟମରେ। ହଁ। ଆଉ ବହୁତ ଜିନିଷଟା ଯେନ୍ଟା ବହୁତ ଲୋକ୍ ବି ଜାନିଛନ୍, କିଛି ନୂଆ ୟୁନିକ୍ କରିଛେ, ଯେନ୍ଟା କି ହାଇଡ୍ରୋଲିକ୍ ସିଷ୍ଟମ୍ କୌଣସି ଲୋକ୍ ନାଇଁ କରବାର୍। ଆଉ ମେଲୋଡ଼ିରେ ମୁଇଁ ପହଲା ଆନିକରି ଆଇଛେଁ, ଯେନ୍ଟା କି ଆକ୍ଚୁଆଲି ଦିଲ୍ଲୀରୁ ଯେ ମିସ୍ତ୍ରୀ ମାନେ ଆସି ନି ପାରବାର୍, ଯେହେତୁ ଜଷ୍ଟ ଲଗେଇଥିଲୁ, ଯେ ପାଇପ୍ ଫାଟିଗଲା, ସେଥିର୍ ଲାଗି ଜଷ୍ଟ ଖୋଲିକି ରଖା ହେଇଛେ। ସେ ନୂଆ ହେଲା ପରେ ମୁଇଁ ଜଷ୍ଟ କେତେ ଦିନ ଭିତରେ ମ୍ୟାରେଜ୍ ସିଜନ୍ରେ ହାଇଡ୍ରୋଲିକ୍ ସିଷ୍ଟମ୍ଟା ୟୁଜ୍ ହେଇଯିବା। କୌଣସି ଲୋକ୍ ଯେନ୍ଟା କି ପଶ୍ଚିମ ଓଡ଼ିଶା ସବସେ ଫାଷ୍ଟ ମୋର ହାଇଡ୍ରୋଲିକ୍ କାମ ହଉଛେ। ତ ଇ ମ୍ୟାରେଜ୍ ସିଜନ୍ରେ ସେଟା ଦେଖବାକେ ମିଲବା? ହଁ, ମ୍ୟାରେଜ୍ ସିଜନ୍ରେ ପୁରା ଦେଖବାକେ ମିଲବା ପୁରା। ତ ଏଇଥର ଯେନ୍ ଇ ଗାଡ଼ି ଆପଣ ଯେନ୍ ଆନିଛନ୍, ତ ଇ ଗାଡ଼ିରେ କାଣା କାଣା କାମ କରାହେଇଛେ, ଟିକେ କହବେ? କାମ ପୁରା ଗାଡ଼ି ପୁରା ଫୁଲ୍ ଷ୍ଟିଲ୍ କାମ ହେଇଛେ। ଜଷ୍ଟ ମନେ ଟାଇମ୍ ନାଇଁ ଥି, ଜଷ୍ଟ ସେଥିର୍ ଲାଗି ବହୁତ ହରବରରେ କାମ ହେଲା। ଆଉ ଯେନ୍ଟା କି ଗାଡ଼ି ମାନେ ବନିଛେ, ଆପଣ ଦେଖି ପାରୁଥିବେ ପୁରା ଭିଡ଼ିଓ ମାଧ୍ୟମରେ। ଆଉ ସାଉଣ୍ଡର ତ ବହୁତ କିଛି ଚେଞ୍ଜ ହେଇଛେ, ସାଉଣ୍ଡର କିଛି ମାତ୍ରାରେ ଟିକେ ଦେଖେଇଦେମା ଜଷ୍ଟ ପଛଆଡ଼େ। ଏଥର ଯେନ୍ ଗାଡ଼ିରେ ଯେନ୍ ଷ୍ଟିଲ୍ର ୱାର୍କ କରିଛନ୍, ଷ୍ଟିଲ୍ର ୱାର୍କ କେନେ କେନ୍ତି କାଣା କରିଛନ୍, ଆଉ ଡିଜାଇନ୍ର କେନ୍ତି କାଣା ମାଇଣ୍ଡ ଆପଣ ନିଜେ ତାମାନେ ଭାବିକିନା କରିଛନ୍ କି କାହାର ସହାୟତା ନେଇଥିଲେ? ନାଇଁ, ନାଇଁ, ନିଜେ ଭାବିକିରି ଆକ୍ଚୁଆଲି କରାହେଇଛେ। ବଟ୍ ଆମର ତ୍ରିପାଠୀ ଫେବ୍ରିକେସନ୍ ଏଥିରେ ଆମର MG ଷ୍ଟିଲ୍ରେ କାମ ହେଇଥିଲା। ଏଥର ଫିର୍ ସେନ ଗାଡ଼ି ବେଶୀ ରହେଲା ଲାଗି, ସେଥିର୍ ଲାଗି ମୋର ଜଷ୍ଟ ଜଲ୍ଦି ଟିକେ ଦରକାର ଥିଲା, ସେଥିର୍ ଲାଗି ମୁଇଁ ତ୍ରିପାଠୀ ତାଙ୍କର ଏଖା ଚେଲା ଏଖା ସେନ, ହଁ, ହଁ। ତାଙ୍କର ଚେଲା ଏଖା କାମ କରୁଛନ୍। ଆରୁ ସେନୁ ମୁଇଁ ଏଖା ନିଜ ଦିମାଗରେ ଏଖା ସେମାନକେ ଦିମାଗ ଦେଇ ଦେଇ କରି ଇ ଜିନିଷଟା କର୍ମା, ଇ ଜିନିଷ ଡିଜାଇନ୍ ଦେଲା ପରେ ସେମାନେ କାମ ଦଉଛନ୍। ତ ଆପଣଙ୍କର ଯେତେ ବି ଗାଡ଼ିର କାମ ମାନେ ହେଇଛେ, ଷ୍ଟିଲ୍ କାମ ଟୋଟାଲ୍ ସବୁ ହେନା ଏଖା କରିଛନ୍ କି ଅଲଗା? ନାଇଁ, ମୋର ତାଙ୍କର ଗୁରୁରେ ଯେନ୍ଟା କି MG steel. ହଁ, ହଁ। ମୋର ଯେତେ MG ଷ୍ଟିଲ୍ରେ କାମ ହେଇଛେ, ତାପରେ ତାଙ୍କର ଇଟା ଫାଷ୍ଟ ମୋର ଯେନ୍ଟା କି କାମ ହେଲା, ଇଟା ଆମର ତ୍ରିପାଠୀ ଫେବ୍ରିକେସନ୍ରେ ହେଲା। ତ ଏଥିନେ ଖାଲି ଗାଡ଼ି ଟୋଟାଲ୍ ତାମାନେ ଷ୍ଟିଲ୍ର କାମ ହେଇଛେ କି ଆର୍ କେନ୍ସି ଚାଦର ଫାଦର ହେନ୍ତି? ବହୁତ ଜିନିଷର କାମ ହେଇଛେ, ଯେନ୍ଟା କି ମୁଇଁ ନିଜେ କାମ କରିଛେଁ, ଲାଇଟ୍ର କାମ ମୁଇଁ ନିଜେ କରିଛୁଁ। କୌଣସି ଜିନିଷ କୌଣସି ମିସ୍ତ୍ରୀ ଲଗା, ନିଜେ ଏକା ସବୁ ଜିନିଷ, ଯେନ୍ ଦିମାଗରେ ବି ଲାଇଟ୍ରେ ଫିର୍ ଯେନ୍ଟା କି ଆମର ଦେଖୁନ୍ ବ୍ୟାନର ଫ୍ୟାନର ସବୁ ଜିନିଷ। ସେ ଷ୍ଟିକରିଂ ମାନେ ବି ସବୁ? ହଁ, ନିଜେ ଆମେ ସବୁ କିଛି ନିଜେ ଏକା କରୁଁ। ତ ଭାଇ, ଯେନ୍ ଆମର ତାମାନେ ଲାଇଟିଂରେ ଏଥର ଆପଣ ଯେନ୍ ଇଟା ବ୍ଲେଣ୍ଡର ଯେନ୍ଟା ଆନିଛନ୍, ତ ଇଟା କେନ୍ତି ଆପଣଙ୍କର ମାଇଣ୍ଡରେ ଆସ୍ଲା କି ଇ ଟାଇପ୍ର ଲାଇଟ୍ ଆନମି? ଆଗ ଯେନ୍ଟା ଆପଣଙ୍କର ଅଲଗ୍ ଅଲଗ୍ ଲାଇଟ୍ ଥିଲା, ତ ଇ ଲାଇଟ୍ ଥି କେନ୍ତା ତାମାନେ ଚେଞ୍ଜ କଲେ, କେନ୍ତି କାଣା? ନାଇଁ, କଷ୍ଟମର କିଛି ନୂଆ ଜିନିଷ ଦରକାର, କିଛି ନୂଆ ଜିନିଷ ଦେମୁ ବୋଲେ କଷ୍ଟମର ବି ଖୁସ୍ କି ଆମେ ବି ଯେ ଜିନିଷ କିଛି, ହଁ, ଗୋଟେ ମେଲୋଡ଼ିଟା ଆନିକରି ନୂଆ କିଛି ଆନଲେ। ଦେଖ, ଯେନ୍ଟା ବହୁତ ଲୋକ୍ ତ ମତେ କମ୍ପ୍ଲେନ୍ କରିଥିଲେ, ଆକ୍ଚୁଆଲି ମୋର୍ ଗାଡ଼ି ବନି ନି ପାରି। ଟିକେ ଜଷ୍ଟ ସନ୍ତୋଷୀ କହୁଛନ୍, ବହୁତ ଲୋକ୍ କହେସନ୍, କଷ୍ଟମର ତ କହେସନ୍। ଦେଖ, କିଏ ତ ମାର୍ ପେଟୁ ନାଇଁ ଶିଖିଥାଏ କୌଣସି ଜିନିଷ, ସେମାନେ ବି କାହାରନୁ କିଏ କପି କରିଥାଏ। ଜଷ୍ଟ ମୁଇଁ ଆମର ଡିଜେ ବାଲା ଗୋଟେ ତାଙ୍କର ଦେଖିଥିଲି, ଆମର ଆଗଲପୁରର, ତାଙ୍କର ଏଖା କପି କରିଛେଁ। ସେନୁ ତାଙ୍କୁ ବି ଦେଖେଇଥିଲି, ଯେନ୍ଟା କି ସନ୍ତୋଷୀ ମେଲୋଡ଼ି। ବହୁତ ଲୋକ୍ କହୁଥିଲେ କି ତମେ କପି କରିଛ, ଠିକ୍ ଅଛେ। ତାପରେ କପି କରିଛ କାଣା, ଆମେ ତ ମାର୍ ପେଟୁ ନାଇଁ ଶିଖବାର୍ ନା। ଦାଦା ତ ଖୁସ୍ ଅଛନ୍। କଷ୍ଟମର କଲେ କାଣା ଅଛେ, ଆମକୁ ସେ ମାଲିକ ତ ନିଜେ ଖୁସ୍ ଅଛନ୍, ବହୁତ ବଢ଼ିଆ କଲେ ଭାଇ, ସେମାନେ ଖୁସି ଅଛନ୍। ମୁଇଁ କିଛି ଜିନିଷ ଗୋଟେ କଲି, ମତେ ଦେଖିକରି ମୋର୍ ଭାଇ କଲା ବୋଲିକି। ତ ଭାଇ, ଲାଇଟିଂର ଫିର୍ ଫ୍ୟୁଚର ତାମାନେ ଆଗକେ କେନ୍ତି ଆର୍ କିଛି ଚେଞ୍ଜେସ୍ ହେବା? ବହୁତ ଜିନିଷ ଲାଗ୍ବା ଇନର ଜିନିଷ ତ ମୁଇଁ ତ କହି ନି ପାରେ। ଇନର ବହୁତ ବଢ଼ିଆ ମୋର କଷ୍ଟମରକେ ଦେମି, ଯେନ୍ଟା କି କେବେ କୌଣସି ମେଲୋଡ଼ିରେ ଯେନ୍ ଜିନିଷ କେ ନାଇଁ ଲାଗିଥିବା, ସେ ଜିନିଷରେ ଲାଗ୍ବା ଯେନ୍ ଜିନିଷ କେ ଲାଗି। ଆଉ ଦା, ଯେନ୍ଟା କି କ୍ୟାମେରା ସିଷ୍ଟମ୍ ବି ଆପଣ ତାମାନେ କରିଛନ୍, ତ ଇଟା ତାମାନେ ଷ୍ଟାର୍ଟିଂରୁ ଆପଣ କରିଥିଲେ କି? ନାଇଁ, ନାଇଁ, ଜଷ୍ଟ ଏବେ 2 ବର୍ଷ ହଉଛେ। କ୍ୟାମେରା ସିଷ୍ଟମ୍ 2 ବର୍ଷ ଲାଗିକରି, ତାପରେ ଫିର୍ ସେଥିର୍ ଲାଗି ଇ ଜିନିଷ୍ ଗୋଟେ ଆମର କଷ୍ଟମର ଲାଗି ଅଛେ, ସ୍ପେଶାଲ ଛାଡ଼ା ହେଇଛେ, ଗିଫ୍ଟ ଦିଆଯିବା, ଯେନ୍ଟା କି ଗଣେଶ ପୂଜା ସିଜନରେ ସେଟା ଦିଆଯିବା। ତ ଦା, ବେସ୍, ଟପ୍ ଆଉ ଲାଇନେରୀ ତାମାନେ ଇଟା ଯେନ୍ ୟୁଜ୍ କରୁଛନ୍, ଯେନ୍ଟା କି ଲାଇନେରୀ, ଆପଣଙ୍କର ମାଇଣ୍ଡରେ କେନ୍ତା ଲାଗି? ସବେ ତ ଜାଦା ଟପ୍ ଆକା ୟୁଜ୍ କରସନ୍, ଟପ୍ ଆଉ ପୁଙ୍ଗା। ଆଉ ବେସ୍। ତ ଲାଇନେରୀ କେନ୍ତା ଆପଣଙ୍କର ମାଇଣ୍ଡରେ ଆଏଲା ଆଉ ଲାଇନେରୀ ତାମାନେ ଆପଣଙ୍କର ସେଟଅପ୍ରେ ଇନକ୍ଲୁଡ୍ କଲେ? ଆକ୍ଚୁଆଲି ମୋର୍ ଲାଇନର ତ ମୋର୍ ନଲେଜ୍ ନାଇଁ। ଆକ୍ଚୁଆଲି ମୋର୍ ସାଙ୍ଗଟେ ଅଛନ୍, ଯେନ୍ଟା କି ଝାରସୁଗୁଡ଼ାରେ ଭଲଭୋ ଡିଜେ ବୋଲି ତାଙ୍କର ନିଜର ଅଛନ୍। ତାପରେ କିଛି ଆମର୍ ରୁକୁସନାର ଯେନ୍ ସାଉଣ୍ଡ ଲଗାସନ୍, କରବେ, ସେମାନେ ମତେ ସବୁ ଦିମାଗ ଦେଇଥିଲେ। ଆଉ ତାଙ୍କର୍ ଜରିଆରେ ମୁଇଁ ଏଇ ଜିନିଷ୍ ମାନେ, ତାଇମାନେ ବି ଥିଲେ, ସେମାନେ ମତେ କିଣିକରି ଦେଇଦେଲେ ସବୁ କିଛି। ତ ଯେତେବେଲେ ଲାଇନେରୀ ଲଗାଲେ, ଆଉ ଲାଇନେରୀ ଲଗାଲା ପରର ସାଉଣ୍ଡ, ଆଉ ତାର୍ ଆଗରୁ ଯେନ୍ ବିନା ଲାଇନେରୀ ସାଉଣ୍ଡ ଥିଲା, ତାର୍ ଭିତରେ ଡିଫରେନ୍ସ କେନ୍ତି ଅଛେ? ବହୁତ ବହୁତ ଡିଫରେନ୍ସ ଅଛେ। ସାଉଣ୍ଡର ପୁରା ବହୁତ କ୍ୱାଲିଟି ଆସିଯାଇଛେ, କଷ୍ଟମର ବି ବହୁତ ଖୁସ୍। ସବୁ ଲୋକ ଦେଖୁଛନ୍, "ବାପରେ, ବସ୍ତ୍ରାଣୀ ମେଲୋଡି ଏତେ କାଣା ଲଗେଇଛେ, କାଣା।" ବହୁତ ଲୋକ ଖୁସ୍ ଅଛେ। ଯେ ତାଙ୍କେ ଟିକେ ନଲେଜ ଅଛେ ବୋଲେ ବହୁତ ଲୋକ କହୁଛନ୍ କି ବସ୍ତ୍ରାଣୀ ମେଲୋଡି ଲାଇନେରୀ ଲଗେଇଛନ୍, ଏଇ ଜିନିଷଟା ଲଗା, କିଛି ନୂଆ ଜିନିଷ, ସାଉଣ୍ଡରେ ବହୁତ ଜିନିଷ ଚେଞ୍ଜ ହେଇଛେ ପୁରା, ସବୁ କିଛି ନୂଆ ଲାଗିଛେ ପୁରା। ତ ଏଛନ୍ ସେଟଅପ୍ ଥି କେତେ କେବି ଡିଜେ ଆପଣ ୟୁଜ୍ କରୁଛନ୍? ମୋରଟା 25 କେବି ଯେନ୍ଟା ଅଛେ, ପୁରୁଣା ଡିଜେ ଏକା, ଯେନ୍ଟା କି ମୁଇଁ ନିଜେ ଷ୍ଟାର୍ଟିଂରୁ ଯେନ୍ଟା ଷ୍ଟାର୍ଟିଂରୁ ଯେନ୍ଟା ଆଣିଥିଲି ସେଟା। ତ ଆମର୍ ଇ ମେଲୋଡି ଲାଇନ୍ ଥି ଦା, ତ କେତେ କେବି ଡିଜେ ତାମାନେ ସଫିସିଏଣ୍ଟ ଆଏ? ଆକ୍ଚୁଆଲି କାଣା ହଉଛେ, ଏଛନ୍ ଯୁଗଟା ଚେଞ୍ଜ ହେଇଗଲାନ। ଯୁଗ ଚେଞ୍ଜ ହେବାର୍ ଲାଗି, ମାନେ ଏଛନ୍ ତ 25 କେବି ସଫିସିଏଣ୍ଟ ନାଇଁ ସେ, ଯେନ୍ ଯୁଗ ହିସାବ ଥି। 30 କେବି। ତ ବଟ୍ କଲେ ତ 15 କେବିରେ ସବୁ କାମ ଚଲି ଯାଉଛେ, ବଟ୍ କିଏ ଏଛନ୍ ତ କିଏ ସାର୍ପି ଲଗେଇ ବସଲେନ, ବହୁତ ଜିନିଷ ସବୁ କିଛି ଲଗେଇ ବସଲେନ। କିଛି କିଛି ମାନେ ଯେନ୍ତା କି ଡିଜେର ସବୁ ସାମାନ ଲଗେଇ ପକଉଛନ୍। ହଁ। ମେନ୍ଟା ସେଇ ଜିନିଷଟା ବହୁତ ଫରକ ପଡୁଛେ। ଏଛନ୍ ଦେଖ, ଯେନ୍ତା କି ଡିଜେ କେ ବ୍ୟାନ୍ କରିଦେଲା ଗଭର୍ନମେଣ୍ଟ। ହଁ, ହଁ। ଯେନ୍ତା ଡିଜେ ବ୍ୟାନ୍ କଲା ପରେ ବଜା ଲାଇନରେ ଲଗେଇ ଦଉଛନ୍, ତ କିଛି ଦିନ ପରେ ସରକାର ଦେଖବା, ଫିର୍ ବଜା ବି ବ୍ୟାନ୍ ହେଇଦେବା। ତ ତାମାନେ ଲିମିଟ୍ ଥି ତାମାନେ ଗୋଟେ ହଁ, କିଛି ଲିମିଟ୍ରେ କରୁନ୍। ତ ଦା ଇଛନ୍ ତାମାନେ ତ ଆପଣଙ୍କର ସେଟଅପ୍ ଯେତେବେଲେ ଯାଉଛନ୍, ଇ ସେଟଅପ୍ ନେଇକିନା, ତ କେନ୍ସି କେନିକେ ପୋଲିସ ପ୍ରଶାସନ କେନ୍ତି କାଣା କିଛି ପ୍ରୋବ୍ଲେମ୍ ହେଇଛେ କେଁ? ପ୍ରୋବ୍ଲେମ୍ ତ ବହୁତ ଜାଗାରେ ହେଇଛେ, ବଟ୍ କଲା ବହୁତ ଜାଗାରେ ହେଇଛେ। ପୋଲିସ ପତ୍ରରେ ପଇସା ହର ଜାଗାରେ ଯଦି ଗଲା ପରେ ଛତିଶଗଡ଼ରେ ହଉଛେ, ଆମ ଓଡ଼ିଶା, ଆମର ଯେନ୍ତା କି ଇନେ ବି ହଉଛେ, ଲୋକାଲରେ ବି ହଉଛେ, କେନ୍ ଜାଗାରେ ପ୍ରୋସେସନ୍ ଯାଇଥିବେ, ଏମର୍ଜେନ୍ସି ପ୍ରୋଗ୍ରାମ୍ ଥିବ ନାଇଁ, ଗାଡ଼ି ସବୁ କିଛି ଅପଡେଟ୍ ଥିଲା ପରେ ବି ଯେହେତୁ ଗୋଟେ ମାଲ ଦୁରାବା ଗାଡ଼ିରେ ଯେହେତୁ ନିକାଲ କରୁଛୁଁ, ଆମକୁ ବି କିଛି ଗଭର୍ନମେଣ୍ଟ କିଛି ଇ ଜିନିଷଟା ଗୋଟେ କରି କରି କର କି ଲୋକ ତମେ ବସ କିଛି ଜିନିଷଟା ଆମେ ଫାଇନ୍ ରହିକରି ଗୋଟେ ବର୍ଷରେ ଏଇ ଜିନିଷଟା କର କରି କରି ଆମେ ସେ ଜିନିଷ କରିପାରୁ ଗଭର୍ନମେଣ୍ଟ ଲାଗି। ଆରୁ ଗଭର୍ନମେଣ୍ଟ ଯେନ୍ଟା ଯେହେତୁ ମାଲ ଦୁରା ଗାଡ଼ିରେ କହୁଛନ୍, ଲୋକ ବସୁଛେ କରି ସେ ଜିନିଷରେ ଫାଇନ୍ କାଟି 40,000, 50,000 କାଟିଦେଲା ପରେ ଗୋଟେ ମାଲିକ ଯଦି ଗୋଟେ ପ୍ରୋଗ୍ରାମ କଲେ 4,000, 5,000 ପାଉଛେ, ସେନୁ 50,000 କାଟି ଫାଇନ୍ କାଟିଦେଲେ କେନୁ ପାଇବେ? ଆଜି ଗୋଟେ ଗୋଟେ ଛୋଟିଆ ମାଲିକ ମାନେ କେନୁ ପାଇବେ? ଆମେ କେନ୍ତା 50,000 କାଟିଦେଲା ପରେ ଆମେ କେନ୍ତା କରମୁ? କେନୁ ଆମେ ଆଜି ସେ ପଇସାଟା ଆନମୁ? ଆମେ ତ ପ୍ରୋଗ୍ରାମ ବି ନାଇଁ କରିଥିବା। ଯେହେତୁ ଆମେ 30ଟା ପିଲା ଆମର ଦ୍ୱାରା ଆମର ପେଟ ପୋଷୁଛନ୍। ତ ବେଶୀ କରି ଯେତେବେଲେ ତାମାନେ କେନ୍ ଜିନିଷ୍ କେ ନେଇକିନା ବୋଲେ ଗାଡ଼ିର କାଗଜ ପତ୍ର ଦେଖିକିନା ତାମାନେ କମ୍ପ୍ଲେନ୍ ଫାଇନ୍ ଦେସନ୍, ଭରସନ୍ କି ୟା ଫିର୍ ସାଉଣ୍ଡ ବେଶୀ ଲଗେଇଛ, ୟା ଫିର୍ ବେଶୀ ଷ୍ଟିଲ୍ କାମ ଇଆଡ଼େ ସିଆଡ଼େ କରିଛ? ସାଉଣ୍ଡ ତ କମ୍ପ୍ଲେନ୍ ନାଇଁ ପାରେ। ମୁଇଁ ଜାଗା ଯେନ୍ଟା ଦେଖିକରି ଏଖା ମୁଇଁ ଯେନ୍ ଜିନିଷ୍ କେ ବ୍ୟବହାର କରସି, ମୋର୍ ସକାଲୁ ଯେନ୍ଟା କି ଆପଣ କହିଥିଲି, ଯେନ୍ଟା କି ଦୁଇଟା ଟ୍ରକ୍ ଚାଲସି ମୋର୍, କୌଣସି ଜିନିଷ ୟୁଜ୍ ନାଇଁ କରେ। ହଁ। ଯେନ୍ଟା କି ମୋର୍ ବଜା ବାଲା ଶୁନିପାରେ, ପାଖର ଲୋକ୍ ଯେନ୍ ଶୁନି, ମତେ କମ୍ଫର୍ଟ ଯେନ୍ଟା ଲାଗ୍ସି, ମୁଇଁ ସେ ଜିନିଷଟା କରସି। ସବୁ ଜିନିଷ୍ କେ ଭାବିକରି ଏଖା କରସି। ଆଉ ମେନ୍ ଷ୍ଟିଲ୍ଟା ବଡି ଲାଗି ଯେନ୍ଟା ଆଟି ଧରୁଛନ୍, ହଁ, ହଁ। ଫିର୍ ଗାଡ଼ି ବଡ଼ ଅଛେ, ଫିର୍ ଲୋକ୍ ବସୁଛନ୍ କହିକରି, ସବୁ ଜିନିଷରେ ଏଇ ଜିନିଷଟା ହେଇପାରୁଛେ। ତ ଏଇ ଜିନିଷ୍ ତାମାନେ ଆଗକେ ଆମର ୟୁନିୟନର ଯେନ୍ ତାମାନେ ଚର୍ଚ୍ଚା ଚାଲିଛେ, ତ ଆଗକେ କିଛି ସୁବିଧା ଆସିପାରେ କି କେନ୍ତି? ତ ଗଭର୍ନମେଣ୍ଟ ତ ତାଙ୍କର ଆଶୀର୍ବାଦ ଏଖା, ସେମାନେ ଯଦି ଚାହିଁବେ ବୋଲେ କରିପାରବେ, ଚାହିଁଲେ ବୋଲେ ନାଇଁ ବି କରିପାରନେ। ତ ଭାଇ, ଯେନ୍ ସାଇଡ୍‌ର ଯେନ୍ ଟୋଟାଲ୍ ଇଟା କାମ୍ ହେଇଛେ, ତ ଇଟା ତାମାନେ କେନ୍ତା ମାଇଣ୍ଡ କେ ଆସ୍ଲା, ଯେନ୍ ଆମର ଇ ଯେନ୍ ଇ କଲର୍ ଯେନ୍ ଇଟା ଲାଗିଛେ ଚାଦର, ତ ଇ ଜିନିଷ୍ କେନ୍ତା ମାଇଣ୍ଡ କେ ଆନ୍ଲେ ଆଉ ଇଟା ଲଗାଲେ? ଚାଦର କହିଲେ ଆକ୍ଚୁଆଲି ମୁଇଁ ତ ଇନ ବହୁତ କିଛି ୟୁନିକ୍ ଜିନିଷଟେ ଭାବିଥିଲି, ବଟ୍ ବଜେଟ୍ ଉପରେ ରହେଲା। ମୁଇଁ ତ ମନ୍ 6 ମାସରେ ମୋର୍ ଡିଜାଇନ୍ କିଛି ନା କିଛି ୟୁନିକ୍ ଚେଞ୍ଜ ହେଇଯାଉଛେ। ସେଥିର୍ଲାଗି ମିସ୍ତ୍ରୀକେ ତମର୍ ହିସାବେ ଯେନ୍ଟା ବି ଭଲ୍ ଲାଗ୍ବା, ସେଇ ହିସାବରେ ଦେଇଥ, ମୁଇଁ ପରେ ଯେନ୍ଟା ବି ଚେଞ୍ଜ କରମି କହିକିରି ସେମାନେ ଏଖା ନିଜେ କଲର୍ ଏଖା ଦେଇଦେଲେ କି ବ୍ଲୁ କରି ଜିନିଷଟା କର, ଠିକ୍ ଅଛେ। ଆଉ ଯେତେ ଲାଇଟ୍ କାମ ରହିଛେ, ମୁଇଁ ନିଜେ ସବୁ କିଛି କରସି। ସବୁ ଲାଇଟ୍ ନିଜେ ନା? ଆମର ଅପରେଟର ଆଉ ମୁଇଁ ନିଜେ ବସିକରି ଆମେ କାମ କରୁଛୁ। ଷ୍ଟିକରିଂ ବି ସବୁ ନିଜେ? ହଁ, ନିଜେ, ଷ୍ଟିକରିଂ ବି ନିଜେ। ତ ଏଥିନେ ଦା କିଛି ଏନ୍ତି ସାମାନ କେନେ ଲାଗିଛେ ଯେନ୍ଟା କି ଆମର ଇନେ ଆଭେଲେବଲ୍ ଇନେ, ବାହାରୁ ଆନିଛନ୍? ବାହାରୁ ବହୁତ ଜିନିଷ ଅଛେ, ମୁଇଁ ଯେନ୍ଟା କି ଦିଲ୍ଲୀରୁ ଯେନ୍ଟା କି ବହୁତ ଜିନିଷ ବାହାରୁ ଆଇଛେ, ଆଉ ମୁଇଁ ଦିଲ୍ଲୀରୁ ଯେନ୍ଟା କି ବହୁତ ସାମାନ ମଗେଇଥିଲି। ଆରୁ ମୋର୍ ପହଲା ଷ୍ଟାର୍ଟିଂ ଥିଲା ଯେନ୍ଟା କି ମୁଇଁ ରାଜସ୍ଥାନ ଯାଇଥିଲି। ମୋର୍ ଯେନ୍ଟା କି ପୁଙ୍ଗା ଲାଗି, ଷ୍ଟିଲ୍ ପୁଙ୍ଗା ଯେନ୍ଟା କି ଆମର କଲର୍ ବାଲା କେନ୍ଟା କି ଯେହେତୁ କେନ୍ ଲଗେଇ, ଆମର ଯେନ୍ଟା ମହେନ୍ଦ୍ର ବ୍ୟାଣ୍ଡ ପାର୍ଟି ଯେନ୍ଟା ଲଗେଇଥିଲା। ହଁ, ହଁ। ତାଙ୍କର ମୁଇଁ ଦେଖି, ତାଙ୍କୁ ଦେଖିକରି ଯେହେତୁ ମତେ ଭଲ୍ ଲାଗଲା ଯେନ୍ ଜିନିଷଟା ମତେ, ଯେନ୍ ଜିନିଷଟା ପଇସା ମୁଇଁ ନାଇଁ ଦେଖେ, ଯେନ୍ ଜିନିଷ ଗୋଟେ ଜିନିଷ କପଡ଼ାଟେ ବି କିଣବାର୍ ଲାଗି ମୁଇଁ ଯାଏସି, ମତେ 100 ଟଙ୍କା ହେଲେ ବି ମତେ ଭଲ୍ ଲାଗଲା ବୋଲେ ମୁଇଁ ନିଜେ କିଣସି। ମତେ କାହାକୁ ପଚରାବାର୍ ନାଇଁ, ସେଟା ମତେ ବହୁତ ଭଲ୍ ଲାଗଲା ତାଙ୍କର ଜିନିଷ, ମୁଇଁ ସେ ଜିନିଷ ଆନିକରି ମୁଇଁ ସେ ଗାଡ଼ିରେ ବି ଲଗେଇଥିଲି। ତ ଏଛନ୍ ଏଥିନେ ତାମାନେ ଆର୍ ବି ତାମାନେ ଅପଡେଟ୍ ତାମାନେ ଆଗକେ ଅଛେ? କାମ ଅଛେ, 15-20 ଦିନ ଭିତରେ କମ୍ପ୍ଲିଟ୍ ହେଇଯିବା। ବହୁତ ବଡ଼ ପ୍ରୋଗ୍ରାମ ଆସିଗଲା, ସେଥିର୍ ଲାଗି କିଛି କରି ନି ପାରେ। ଗୋଟେ ବାହାଘର ବି ଥିଲା ମୋର୍ ନିଜର, ମୋର୍ ସାଙ୍ଗରଟା। ହଁ। ସେଥିର୍ ଲାଗି ଟିକେ କରି ନି ପାରି। ଆଉ ମେନ୍ ରହେଲା ମିସ୍ତ୍ରୀ ମାନଙ୍କର ବି ଟାଇମ୍ ଦେଇ ନି ପାରଲେ। ହଁ, ହଁ। ସେମାନକେ 1.5 ମାସ, 2 ମାସ ହେଇଗଲା ମୋର୍ ଗାଡ଼ି ବନାବାର ଲାଗି। ସେମାନେ ଆଉ ବହୁତ ଗାଡ଼ି ଦେଇଥିଲେ। ବହୁତ ଲୋକର ବି ଆଇଥିଲେ, ବହୁତ ବହୁତ ଦୂରରୁ ବି ଆଇଥିଲେ, ଯେନ୍ତା କି ନୂଆପଡ଼ା, କଳାହାଣ୍ଡିରୁ ଗାଡ଼ି ମାନେ ଆନିକରି ଦେଇଥିଲେ। ସେଥିର୍ଲାଗି ସେମାନକେ ବି ଟିକେ ଧ୍ୟାନ ଦିଅ କହିକରି, ମୋର୍ ତ ଯେତେ ଲୋକାଲ୍ ମୁଇଁ, ଲୋକାଲ୍ ଲାଗି ସେଥିର୍ଲାଗି ମତେ ପରେ ଦେଲେ ବି କାମ ଚଲବା କହିକରି ସେମାନଙ୍କୁ ମୁଇଁ ପହଲା ଖୁସ୍ କର କହିକରି କହିଲି। ତ ଏଛନ୍ ଯେନ୍ ଉପରେ ଆମର ସିଙ୍ଗର ଆଉ ଡାନ୍ସର ଅଛନ୍, ତ ସେମାନଙ୍କର ଲାଗି ଫିଡବ୍ୟାକ୍ କାଣା ଦେସନ୍ ଉପରେ? ଫିଡବ୍ୟାକ୍ ତ ଉପରେ ଅଛେ, ତାଙ୍କର ଲାଗି ଫିଡବ୍ୟାକ୍ ଅଛେ। ହଁ। ବଟ୍ ମେଲୋଡି ନି ହେଲେ, ମ୍ୟୁଜିକ୍ ହେଲେ ସିଆଡ଼େ ଆମେ ଚେଞ୍ଜ କରସୁଁ, ନହେଲେ ମେଲୋଡି ହେଲେ ଇଆଡ଼େ ଫିଡବ୍ୟାକ୍ ଲାଗି। ମେଲୋଡି ହେଲେ ଉପରେ। ହଁ, ଉପରେ। ତ ଦେଖିଲେ ଯେନ୍ ନାକି ଦାଦା ତାକର ସେଟଅପ୍ ଟୋଟାଲ୍ କାଣା କାଣା ଲାଗିଛେ ଆଉ କାଣା କାଣା ଚେଞ୍ଜେସ୍ ହେବା ଆଗକେ ଅପଡେଟ୍ ସବୁ ଡିଟେଲ୍ସ ବତେଇଛନ୍। ତ ଦାଦା, ଏଥର ଏଇ ଯେନ୍ ମ୍ୟାରେଜ୍ ସିଜନ୍ ଷ୍ଟାର୍ଟ ହେଇଗଲାନ, ମ୍ୟାରେଜ୍ ପ୍ରୋଗ୍ରାମରେ ଟୋଟାଲ୍ କେତେଟା ନିଶାନ, ଢୋଲ, ତାସା ଆଉ ପେଡ୍, ଅର୍ଗାନ, ସିଙ୍ଗର କାଣା କାଣା ଯିବେ, ସେ ତାର ବାବଦେ ଟିକେ କହବେ। ଆକ୍ଚୁଆଲି ମୋର୍ ଲିସାନର 12ଟା, ଫିକ୍ସ ଲିସାନ ଯେନ୍ଟା 12ଟା, ଛଅଟା ତାସା, ଚାରଟା ଝାଞ୍ଜ ରହୁଛେ, ଆଉ ଢୋଲ ଗୋଟେ ରହୁଛେ, ଆଉ ଯେନ୍ଟା କିବୋର୍ଡ ବାଲା, ପ୍ୟାଡ୍ ବାଲା, ଆଉ ଆମର ଏତେ ଏଖା ଯେନ୍ଟା ରହୁଛେ, ଏତେ ଏଖା ରହେବା, ହଁ। ଆଉ ସିଙ୍ଗର କେତେଟା କାଣା ଯାସନ୍? ସିଙ୍ଗର ଯେନ୍ଟା କି ତିନିଟା ସିଙ୍ଗର ରହୁଛନ୍, ଡ୍ୟାନ୍ସର ଦୁଇଟା ରହୁଛନ୍। ତ ଏଇଟା ଫିକ୍ସ ନା କେନ୍ତା? ହଁ, କେନ୍ତି ରେଟ୍ ବି କିଛି ଭେରି ରହେସି କି ଦୁଇଟା ସିଙ୍ଗର, ଗୋଟେ ସିଙ୍ଗର, ଦୁଇଟା ଡାନ୍ସର, ତିନିଟା? ଆମର ଯେନ୍ଟା କି ପୁରା ଫିକ୍ସ ଏଖା ରହୁଛନ୍। ବେଷ୍ଟ ବହୁତ ଲୋକ କହେସନ୍ କି କେତେ ଜାଗାରେ ଡ୍ୟାନ୍ସର ବି ନଚେଇ କହେସନ୍, କେତେ ଜାଗାରେ ଖାଲି ଭଏସ୍ ମେଲୋଡି ବି କହିଦେସନ୍। ଯେନ୍ତା ଜାଗା ଦେଖିକରି ଠିକ୍ ଅଛେ, ମ୍ୟାନେଜ୍ ବି କରି ହେସି ଏନ୍ତା ଜାଗା ଦେଖିକରି। ତ ଦେଖିଲେ ଯେନ୍ଟା କି ଆଜକା ଦାଦା ତାକର ସେଟଅପ୍ର କାଣା କାଣା ଡିଟେଲ୍ସ ଥିଲା ଆଉ କାଣା କାଣା ଆଗକେ ଅପଡେଟ୍ ଆସବା, ସବୁ ଡିଟେଲ୍ସ ବତେଇଛନ୍। ତ ଯାହାକେ ବି ଆମର ଦାଦାର ସେଟଅପ୍, ତାକର ଗ୍ରୁପ୍, ମେଲୋଡି ଗ୍ରୁପ୍କେ ବୁକିଂ କରବାର ଅଛି, ଯେନେ କି ମା ବସ୍ତ୍ରାନୀ ମେଲୋଡି, ତ ଦାଦାକେ ବୁକିଂ କର ଆଉ ତମର ପ୍ରୋଗ୍ରାମ ଚାହେ ବରାତ ହେଲା କି ଆମର ବିସର୍ଜନ ହେଲା, ସେଥିରେ ବୁକିଂ କର। ଧନ୍ୟବାଦ।